ହାଏ ସାଙ୍ଗମାନେ, ଆଉ ଗୁଟେ ଭ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଆଜି ଆମର ଷ୍ଟାଫର ସବୁ ମାନେ ସମସ୍ତେ ତ ନି ଆସି, 50% ଆଇଛୁଁ। ସଭେ ବାଜ ଭୋଜି କର୍ମା କହେଲେ ନ୍ୟୁ ଇୟରର, ବାକି ସମକର ଅଲଗା ଅଲଗା କାମ ପଡ଼ିଗଲା ବୋଲିକିରି କେହି ନି ଆସି। ଆଉ ଆମେ ସାତ, ଆଠ, ନଅ ଜଣ ଆଇଛୁଁ। ଆଉ ଏଟା ଡ୍ୟାମ୍ ଉପରକେ ଏଟା ଟିକେ ପଲେଇ ଆସିଛୁଁ। ଦେଖିପାରୁଥିବ ଆମର ଡ୍ୟାମ୍ର ଭିଉ ଏଟା। ଉଫ୍, କେଁ ନଜାରା ଅଛେ ପୁରା, ଦେଖବ ମାନେ ଖୁସ୍ ହେଇଯିବ ପୁରା। ଷ୍ଟାର୍ଟିଂ ପଏଣ୍ଟଟା ସିଆଡ଼େ ଅଛେ, ଏଟା ଷ୍ଟାର୍ଟିଂ ପଏଣ୍ଟଟା ସିଆଡ଼କେ। ଆର୍ ଏଟା ଦେଖ, ଇନ ତଲର ଭିଉଟା ଦେଖ କେନ୍ତା ଲାଗୁଛେ କିନେ। ଆମରଟା ସିଆଡ଼କେ, ସେଟା ହେଟା ଏତ୍କି ଦୂରେ ଦୂରେ ଅଛନ୍ ଟିକେ। ଏଆଡ଼େ ଭୋଜି କରୁଛୁଁ ଏଟା। ଆଉ ଇଆଡ଼େ ବି ଅଛନ୍, ଏଟା ଦେଖି ପାରୁଥିବ, ଏଟା ଇଆଡ଼େ ବି ଭୋଜି ମାନେ କରୁଛନ୍ ଏଟା। ଆମେ ଟିକେ ଚାଲି ଚାଲି ଏଟା ଲେପ ନାଇଁ ଆସେ ନା ଆଜ୍ଞା? ଟିକେ ଏଟା ଯାଉଛୁଁ, ଏଟା ଚାଲି ଚାଲିକି ଟିକେ ଯାଉଛୁଁ, ଏଟା କିନ୍ଦ୍ରି କିରି ଯେଉଁ ଟିକେ ବୁଲିକିରି ଆସ୍ମା କହିଲେ ଏଟା। ସର୍ଭେ ଫର୍ଭେଟା ମୁଇଁ କରିଯିବି କାହିଁ? କାଣା ହୋ? ହେଁ? ଏଖେନ୍ ତ ଆମର ଆକାଶ ଆଜ୍ଞା ଏଟା ଦେଖ, ଏଟା ଖଟା ବନଉଛନ୍ ପୁରା, ତାଙ୍କର ପଞ୍ଚଫୁଟନ ଦେଇକିରି ପୁରା ଏଟା ରେଡି କରୁଛନ୍। ଆଉ ଇଆଡ଼େ ଆମର ଗୁରୁ ଏଟା ଚିକେନ ବନଉଛନ୍। ଏଟା ଇ ଗୁରୁ ମତ ଏଟା ଦେଖ, ଏଟା ଇ ଗୁରୁ ମତ ଏଟା ଚିକେନ ବନଉଛନ୍। ଏଟା ପୁରା ସ୍ପେସିଆଲିଷ୍ଟ ଚିକେନ ମଟନ ରାନ୍ଧବାରେ, ମାନେ ସ୍ପେସିଆଲିଷ୍ଟ ଏଟା। ଦିଅ ବାଟ ଦେ ବଟାକେ। ଏଟା ଖଟା ଆମର ଡଲା ଗଡ଼େ ଚିକେନ ବନୁଛେ। ମଟନ ଇଆଡ଼େ ଅଛେ, ମଟନ ବନା ନିହା ହେ। ଆଉ ଏଟା ଦେଖ, ଆମର ସବୁ ସରଞ୍ଜାମ ମାନେ ସବୁ ଏଠାନେ ରେଡି ଅଛେ ଏଟା। ଆଉ ଆଜ୍ଞା ମାନେ ଅଛନ୍, ଖରା ତାପୁଛନ୍। ଆଉ ନୂଆ ବରଷରେ ଭୁଜି ଭୁଜା ଆମର ନି ହେଇଥିନ, ବହୁତ ଦିନ ପରେ ଏଟା ପ୍ଲାନ୍ କରାହେଲା, ଛୋଟ ମୋଟ କରି ଭୁଜିଟେ କରିଦମା ବୋଲିକିରି ଶୁକ୍ରବାର ଦିନ ଥି। ଖଟା ଥି ଆଉ କିଛି ନି ଲାଗେ। ଇଏ ତ ପୁରା ଦୌଡ଼ବା ପୁରା। ଭରି ଯିବା ନା ହୋ। ମଟନଟା ଲେଟ୍ ଲାଗ୍ବା ନା, ମଟନଟା କମ୍ ସେ କମ୍ ଟିକେ ହଳଦୀ ଟିକେ ଦେଇଦିଅ ହେଟା। ଏଟା ଆମର ଡୁଡ଼କାବାହାଲ ଡ୍ୟାମ୍ ଦେଖ ଏଟା। ବହୁତ ବାର ମୁଇଁ ଭିଡିଓରେ ଦେଖେଇ ସାରିଛେଁ, ଯେ ଯଦି ଦେଖିଛେ ବୋଲେ ଏଟା ଡୁଡ଼କାବାହାଲ ଏଠାନକେ ଫିର୍ ଆସବାର ଲାଗି ସୁଯୋଗ ମିଲଲା। ଆଉ ସିଆଡ଼େ ଆମର ଫରେଷ୍ଟ ଡିପାର୍ଟମେଣ୍ଟ କରୁଛନ୍ ସିଆଡ଼େ ଭୁଜିଟା। ହଁ, ସିଆଡ଼େ ଫ୍ୟାମିଲି ବି ଅଛନ୍, କେନ୍ କେନୁ ଆସିଛନ୍ ବାମରାରୁ। ଇଟା ଦେଖ, ସାଁସପୁର ଆମର ଗଭର୍ନମେଣ୍ଟ ହାଇସ୍କୁଲର ଷ୍ଟୁଡେଣ୍ଟ ମାନେ ବି ଏଟା ପିକନିକ୍ କରବାର୍ ଲାଗି ଆସିଛନ୍। ଫଟୋ, ତାଙ୍କର ଗ୍ରୁପ ଫଟୋ ନେବାର୍ ଲାଗି ଇଟା ଆସୁଛନ୍। ଦେଖ ଏଟା, ଉଫ୍, କି ମଜା! ହେନ୍ତା ହେ? ସାଁସପୁର ଆମର ପାଖେ ଅଛେ, ଲହେକରା ବ୍ଲକରେ ଅଛେ କହ ତ। ଏଟା ଫଟୋଟେ କରବାର୍ ଲାଗି କାହିଁ ଏଟା ଓ ସ୍ୱଚ୍ଛ ଭାରତ କରୁଛନ୍ ଆଜକା ଏଟା। ଏମାନେ କରୁଛନ୍ କାଁ? ଏମାନେ ସ୍ୱଚ୍ଛ ଭାରତ କରୁଛନ୍, ଏଟା ସଫା ସୁତର କରୁଛନ୍ ଏଇ ଜାଗାରେ। କେନ୍ ହାଇସ୍କୁଲ ଏଟା? ସାଁସପୁର। ଖାଲି ଟୁକେଲ ମାନେ, ପିଲାମାନେ କାଇଁ ଗଲେ? କତ ଦୂର ହେଇଗଲେ? ସ୍ୱଚ୍ଛ ଭାରତ ଖଲି ଉଣ୍ଡାବେ ପରେ। ସ୍ୱଚ୍ଛ ଭାରତ କରୁଛନ୍। ହଁ, ଠିକ୍, କର। ଏଇଟା ଭାତଟା କୁଲୁଛି। ଅଦା ରସୁଣ କରୁଛ କି? ଏତେ ଯେ ଲେସୁନ ପେଷ୍ଟ ଅଛି। ପେଷ୍ଟ ଦେଇଦେମା କେଁ? ଏତେ ଯେ ଲେସୁନ ପେଷ୍ଟ ଅଛି। ଲେସୁନଟା ଆଉ ଟିକେ ଛେଚି ଲାଗ୍ବା। କିଛି ଆଣିଛ ବେଲେ ଦୋସ୍ତ? ନି ନ। ଏ ଆଜ୍ଞା, ଦେଖ ତ, ଲେସୁନଟା ଆଉ ଟିକେ ଛେଚ ପରେ କେନ୍ତେ ଟିକେ। କି ଚଲବା ହୋ? ସେନ୍ଟ ହେଲେ ହେଲା। ସିଝିଯିବା। ଇଟା ଦେଖ, ଆମର ପୁରା ଡ୍ୟାମ୍ ଉପରେ ପୁରା ରାସ୍ତା ହେଇଯାଇଛେ ମାନେ, ଆଉ ଇଟା ଜଙ୍ଗଲ ବି ଆଡ଼େ ମାନେ ଅଛେ, ପୁରା ଜଙ୍ଗଲ ଲାଗିକିରି ଅଛେ ବୋଲେ ଏଠାନେ ପୁରା ଭିଉଟା ପୁରା ମସ୍ତ ଲାଗୁଛେ। ଦେଖ ଏଟା କେତେ ସୁନ୍ଦର ଲାଗୁଛେ ନେ ଭିଉଟା। ପୁରା କହନି, ପୁରା ବହୁତ ବଢ଼ିଆ ଲାଗୁଛେ ଏଟା। ଡ୍ୟାମ୍‌ର ତଲର ଭ୍ୟୁ ମାନେ ଏଟା ଦେଖି ପାରୁଥିବ ଏଟା। ସିଆଡ଼େ ଏଟା ଭୋଜି କରୁଛନ୍ ଇଆଡ଼େ। ଆଉ ଏଟା ଆମେ ଅଛୁଁ ଉପରେ। ଆଉ ଦେଖ ଇନର୍ ସିନ୍‌ଟା କେନ୍ତା ମସ୍ତ ଲାଗୁଛେ ଯେ ପୁରା, ଉଫ୍। ଆଉ ମୁଇଁ ଟିକେ ଭାଉଁରେ ଦେଖେଇ ଦଉଛେଁ ଆପଣମାନକେ, ଟିକେ ଦେଖ। ଇଆଡ଼େ ଛେଲ୍ ବି ଚରଉଛନ୍, ଇଆଡ଼େ ଦେଖି ପାରୁଥିବ, ବଢ଼ିଆ ଫ୍ରି ଅଛେ। ଛେଲ୍ ଛାଡ଼ିଦେଲ, ଏଦି ବୁଲାବୁଲି କିନ୍ଦ୍ରା କୁନ୍ଦ୍ରି କରୁଥ। ଆଉ ଏଟା ଦେଖ ନଜାରା ଆମର୍ ଡ୍ୟାମ୍‌ର, କେନ୍ତା ମସ୍ତ ଆଉଛେ ଡ୍ୟାମ୍‌ର ନଜାରା। ନା, ହେ ଉପରେ ଦେଖ, ପାହାଡ଼ଟା ଯେନ୍ ଦିଶୁଛେ ଯେ ହେଟା ଆମର୍ ହେଲା ଅନ୍ଧାରୀ ପାହାଡ଼ ଏଟା, ଯେନେ କି ଆମର୍ ଅନ୍ଧାରୀ ଯାତ୍ରା ହେସି ଏଠାନେ ଅଁଲା ନବମୀରେ, ସେ ଜାଗାରେ ହେସି ଏଟା। ଦେଖ ଏଟା। ଯାହା କରବ ତଲ୍ ଦେଇଥିଲ। କାଣା କରମି? ପଲେଇ ହେଲା। ଏ କଲା ମର୍ଚି, କଲା ମର୍ଚି, କଲା ମର୍ଚି। ଫଟୋଟା ଦିଅ, ପଡ଼ିଗଲା। କଞ୍ଚା ମର୍ଚି ଟିକେ ଦିଅ, କେନ୍ ଏଟା? ନେମା, କାଏଲ୍ କରମି, ସୋମବାର ଦିନ। ସୁଟ୍ ମାରବି ନି ଆଇଥିଲେ। ढपला है। देखो, मटन। क्या है? मटन। अच्छा है, अच्छा है। मटन कस्सा। और ये है टंगड़ी, मटन का टंगड़ी। नल्ली पीस। नल्ली पीस, नल्ली, मटन नल्ली। चूस्ता। पानी में हो जाएगा। चूस्ता। ଦେଖ, ଆମେ ଏଖେନ୍ କମେଡି ଚଲୁଛେ ପୁରା, ଏଖେନ୍ ପୁରା ଭରପୁର, ଭରପୁର କମେଡି ଚଲୁଛେ। ଖାଇ ଖୁଆ ସାରଲୁ ପୁରା, ମାନେ ଏନ୍ଜୟଟା ଏନ୍ଜୟ ପୁରା। ମାରପିଟ ତ କଥା ପଲେଇ ଗଲାନ ପୁରା। ଏଟା ଦେଖି ପାରୁଥିବ ପୁରା। ଫୁଲ ମାରପିଟ ଏଇଟା। ଶ୍ରୀରାମ ପାପଡ଼ ହେ, ଶ୍ରୀରାମ ପାପଡ଼। ଦେଖ ତ ଟିକେ, ବିପିନ, ଦେଖ। ପରେ ଦେଖ, ପରେ ଦେଖ। ଶ୍ରୀରାମ ପାପଡ଼। Hello, hello. Hello. ଜୟ ଜଗନ୍ନାଥ। ଜୟ ମା ସମଲେଶ୍ୱରୀ। ହଁ। ହଁ। ଭାରତ ମାତା କି ଜୟ। ଆଉ କାଁ କାଁଟା ଯେ ସବୁ ଏଟା। ଏଟା ଆମର୍ ଡ୍ୟାମ୍। ଏଖେନ୍ ଦେଖ ଅନ୍ଧାର ହେଇଗଲାନ, ସୂର୍ଯ୍ୟ ଅସ୍ତ ହେବାର ଲାଗି ଯାଉଛେ, ଦେଖି ପାରୁଥିବ ସେ ମୁଡ଼େ ଏଖେନ୍ ପୁରା କଲିଆ ହେଇଗଲାନ ଇଆଡ଼ୁ। ଇଆଡ଼ୁ ଏଖେନ୍ ଏତ୍କି ତ ଭିଡିଓ ଲମ୍ବା ନି ବନେ, ବାକି ଫିର୍ ଭି ଯେନ୍ଟା କି ବନେଇଛନ୍ ଦେଖି ପାରୁଥିବ। ଏଟା ଆମର୍ ଭିଉ ଏଖେନ୍ ସନ୍ଧ୍ୟା ବେଲା 5 ବଜି ଗଲାନ ଏଟା। ବଢ଼ିଆ ଅଛେ ଡ୍ୟାମ୍‌ଟା ପୁରା, ହାତିଆନାଲା ଡ୍ୟାମ୍। ସବୁ ସରିଗଲା, ଏଖେନ୍ ବାହାରମା ଘର୍ ଆଡ଼େ। ସିଆଡ଼େ ଏଖେନ୍ ସଖଲା ସୁଖଲି ସବୁ କରା ହଉଛେ। ଏଟା ତଲର୍ ଭିଉ ଏଇଟା। ସରିଗଲା। ଦେଖ, ଏଟା ସିଢ଼ି ଅଛେ, ସିଢ଼ିରେ ବି ଏଟା ସୁବିଧା କରାହେଇଛେ, ବହୁତ ବଢ଼ିଆ ଅଛେ ଏଟା ଡ୍ୟାମ୍‌ଟା। କହ ତ ଆସୁନ୍। ଏଟା ଝାରସୁଗୁଡ଼ା ଜିଲ୍ଲା ଲଇକରା ବ୍ଲକ ବାବୁଚୁଡ଼ି ପଞ୍ଚାୟତ ଡୁଡ଼କାବାହାଲ ହାତିଆନାଲା ଡ୍ୟାମ୍ ଏଟା ଅବସ୍ଥିତ ଆମର। ଦେଖି ପାରୁଥିବ, ଛୋଟିଆ ଡ୍ୟାମ୍ ହେ, ବାକି ଯେନ୍ଟା କି ସରବଗଡ଼ ବାଗିର ଅଛେ ଆମ ସରବଗଡ଼ ଠାନେ, ହେତାନୁ ଛୋଟ ହେବା, ବାକି ବହୁତ ବଢ଼ିଆ ଅଛେ ପିକନିକ୍ ସ୍ପଟ୍ ଲାଗି ଏଟା, ମେନ୍ କରି ପିକନିକ୍ ସ୍ପଟ୍ ଲାଗି ଏଟା ବହୁତ ବଢ଼ିଆ ଅଛେ। ହେତ୍କି ପାର୍କ ହେଲା କି ବୋଟିଂ ସୁବିଧା ତ ନି ନ, ବାକି ଯେନ୍ଟା ବି ଅଛେ ବହୁତ ବଢ଼ିଆ ଅଛେ। ଆସ୍ଲୁ, ତାରପରେ ଏଟା ଦେଖି ପାରୁଥିବ, ଏଠାନେ ଆମର ଡ୍ୟାମ୍‌ର ତଲେ ଏକା ଏଠାନେ ଯେନ୍ଟା କି ମେନ୍ ଏନେ ପିକନିକ୍ ସ୍ପଟ୍, ଏଟା ସବୁର ସୁବିଧା ଅଛେ। ଏ ଜାଗାରେ ଏଟା ସ୍କୁଟର ଆକ୍ଟିଭାର ଗୁଟେ ଏଟା ଆଡଭର୍ଟାଇଜମେଣ୍ଟ କରୁଛନ୍। ଇଆଡ଼େ, ଇଆଡ଼େ, ଇଆଡ଼େ। Bye bye. ଏଟା ଦେଖ, ରାସ୍ତାଟା ବି ଉତରିକି ତଲ୍ ସାଇଡ୍‌ର ରାସ୍ତା ଏଟା, ମାନେ ବହୁତ ଖତରା ହେଇଛେ ପୁରା ଏଟା, ମାନେ ଯିବାର୍ ଲାଗି ବହୁତ ଅସୁବିଧା ହେ, ଏନେ ଉତରିକିରି ଯିବାର୍ ଲାଗି ପଡୁଛେ। ଆଉ ଏଟା ଦେଖ, ମାନେ ତଲ୍ ଭିଉ ଏଟା, ଆମର ଡ୍ୟାମ୍‌ର ତଲର୍ ଭିଉ ଏଟା। ଇଆଡ଼ୁ ମାନେ ସିଆଡ଼ୁ ରାସ୍ତା ନିନୁ, ବାକି କିନ୍ଦ୍ରିକିରି ସିଆଡ଼ୁ ଆମର ଅଲଗା ରାସ୍ତା ଅଛେ, ବାକି ସିଆଡ଼ୁ ଆମେ ଯିବାର୍ ନାଇଁ। ଏଟା ମେନ୍ ଓଭରଫ୍ଲୋ ଯେନ୍ଟା କି ପାଏନ୍ ହେସି ସିଆଡ଼ୁ ଏଟା ଯାଉଛେ, ଏଟା ଦେଖି ପାରୁଥିବ। ଏଟା କେନ୍ତା ସିନେରୀ ବହୁତ ବଢ଼ିଆ ଅଛେ। ଆଉ ଏଟା ତଲ୍ ଆଡ଼ୁ ଆମେ ଯାଉଛୁଁ। ଏଟା ସନ୍ଧ୍ୟା ହେଇଗଲାନ ଏଖେନ୍ ପୁରା ଆସ୍ତେ ଆସ୍ତେ କହ ତ। ଆଉ ଆମେ ଏଖେନ୍ ଡ୍ୟାମ୍‌ର ଦେଖି ପାରୁଥିବ, ସେଟା ଡ୍ୟାମ୍, ଆମେ ଆର ସାଇଡ୍ ପଲେଇ ଆସିଲୁନ, ଏଟା ସିଆଡ଼ୁ ତଲ୍ ସାଇଡ୍‌ରୁ ଯାଇ ଆସିକିରି। ଆଉ ଏଇଟା ଆମର ଇ ସାଇଡ୍‌ଟା ବି ଏଟା ଯେନ୍ଟା ଗଛ୍ ମାନେ ଦିଶୁଛେ। ଇଆଡ଼େ ତଲ୍ ସାଇଡ୍‌ର ଏଟା ଭିଉ ଏ ଦେଖ, ଇଆଡ଼େ ଗୁଟେ କେନାଲଟା ଅଛେ, ଇଆଡ଼େ ପାଏନ୍‌ଟା ଯାଉଛେ ଏଟା। ଆର୍ ଇଆଡ଼େ ଫଟୋ। ଇଆଡ଼େ। ଆମକେ ଫେର୍ ଫଟୋ ତ କେଁ ଆନଛୁ ଆମେ?